ଆମର୍ ସାଙ୍ଗେ ଅଛନ୍ କୋଶଲ ସେନାର ଝାରସୁଗୁଡ଼ା ଜିଲ୍ଲା ସଭାପତି ଆକାଶ କଲେତ ଆଜ୍ଞା। ଆକାଶ କଲେତ ଆଜ୍ଞାନୁ ଆମେ ଜାନମା ଯେ ଆଉଛେ ନିର୍ବାଚନ ଥି କୋଶଲ ସେନାର ଷ୍ଟାଣ୍ଡ କାଣା ରହେବା। କୋଶଲ ସେନା ବହୁତ ଆଗରୁ ବିଭିନ୍ନ ଓକେଜନରେ କହିଥିଲେ ଆସୁଛେ ଯେ କୋଶଲ ସେନା ଯେହେତୁ ଗୋଟେ ରାଜନୈତିକ ସଂଗଠନ ନୁହେଁ, ରାଜନୈତିକ ଦଲ ନୁହେଁ, ତେଣୁ କୋଶଲ ସେନା ଯିଏ କୋଶଲ ମାଟିର କଥା କହେବା, କୋଶଲାଞ୍ଚଲର ଲୋକମାନଙ୍କର କଥା କହେବା, କୋଶଲର ହକର କଥା କହେବା, ସେ ପ୍ରାର୍ଥୀକେ ସେମାନେ ସମର୍ଥନ କରବେ ବୋଲି। କିନ୍ତୁ ଏବେ ଦେଖାଯାଉଛେ ଯେ ନିର୍ବାଚନ ପ୍ରାୟ ପଲେଇ ଆସଲାନ, ଆଉ କିଛି ଦିନ ଭିତରେ ଆମର ଇ ଅଞ୍ଚଳରେ ଯେ ନିର୍ବାଚନ ହେବା, ତାର ଲାଗି ପ୍ରାର୍ଥୀପତ୍ର ଦାଖଲ ବି ହେବା, କିନ୍ତୁ ଏଖନ ତ କୋଶଲ ସେନା ତାର ଷ୍ଟାଣ୍ଡକେ କ୍ଲିୟର ନିହା କରେ ଏବଂ ବିଭିନ୍ନ ପ୍ରକାର ଚର୍ଚ୍ଚା ବି ବଜାରରେ ଚାଲୁଛେ କୋଶଲ ସେନାର ସମର୍ଥନକେ ନେଇକିରି, ପ୍ରାର୍ଥୀକେ ନେଇକିରି। ସେ ବିଷୟରେ ତାଙ୍କ ସାଙ୍ଗେ ଆଲୋଚନା କର୍ମା। କାଣା କହେବେ ଆକାଶ ବାବୁ? ପହଲା କଥା, ଆମେ ସବୁବେଲେ ଗୋଟେ ନାରା ଦଉଛୁ ଯେ କି ଯେ କହେବା କୋଶଲର କଥା, ସେ ଆମର ଅସଲ ନେତା। ଏଇଟା ଆମର ବହୁତ ପୁରୁଣା ନାରା। ଯେହେତୁ ଆମର ଅଞ୍ଚଳଟା ସବୁବେଲେ ଶୋଷଣ ଆଉ ଶୋଷଣର ଶିକାର ହଉଛି ଆଉ ସବୁବେଲେ ଆମକୁ ଅବହେଳିତ କରାହଉଛି, ସେଥିର୍ଲାଗି ଆମେ ବର୍ଷ ବର୍ଷ ଧରି କରି ଆନ୍ଦୋଳନ କରୁଛନ୍। କୋଶଲାଞ୍ଚଳର 2 କୋଟି ଲୋକମାନଙ୍କର ଆବାଜ ହଉଛେ, ଜବ ତକ୍ ଆମେ ସ୍ୱତନ୍ତ୍ର କୋଶଲ ରାଜ୍ୟ ନି ବନି ପାରୁ, ତବ ତକ୍ ଆମ ଅଞ୍ଚଳର ସର୍ବାଙ୍ଗୀନ ଉନ୍ନତି କରବାଟା ଅସମ୍ଭବ ହେ। ସେଥିର୍ଲାଗି ବିଭିନ୍ନ ମହଲ ଥି ଯେତେବେଳେ ନିର୍ବାଚନ ଆସି ବେଲେ ସବୁବେଲେ ଆମେ ନେତାମାନଙ୍କୁ ପ୍ରେସରାଇଜ୍ ତ ନାଇଁ କରିପାରୁ, ଲେକିନ୍ ସେଥିର୍ଲାଗି ଆମେ ଗୋଟେ ନାରା ଦେଇଛୁଁ, ଯେ କହେବା କୋଶଲର କଥା, ସେ ଆମର ଅସଲ ନେତା। ଯେନ୍ ବି ନେତା ଆଗାମୀ 2024 ନିର୍ବାଚନରେ ଲଢ଼େଇ କରବା, ତ ଆମକୁ ମାନେ ତାଙ୍କୁ ଆମେ ଆମର ସଂଗଠନ ମାଧ୍ୟମରୁ ଆଉ ଯେତେ ବି କୋଶଲବାଦୀ ସଂଗଠନ ଅଛନ୍ ସମଗ୍ର ପଶ୍ଚିମ ଓଡ଼ିଶା ଥି, ତାଙ୍କ ମାଧ୍ୟମରୁ ଗୋଟେ ମେସେଜ୍ ହେ, ଯେନ୍ମାନେ ବି ଇଲେକ୍ଟେଡ୍ ହେଇକରି MLA, MP ହେଇକରି ଯାଉଛନ୍, ସେମାନେ ଆମର ଅଞ୍ଚଳର କଥାକେ ଭୁଲି ଯାଉଛନ୍। ତାଙ୍କର ବିଜନେସ୍ କରବାର୍ ଲାଗି ସେମାନେ ଆକ୍ଚୁଆଲି ରାଜନୀତି କରୁଛନ୍। ଯଦି ସେମାନେ ନିଜର ମାଟିର କଥା ଯଦି ଆସେମ୍ବଲିରେ ପକାତେ କି ସେଟା ଲୋକସଭାରେ ପକାତେ, ତ ଆମର ଅଞ୍ଚଳ ଯେନ୍ ପ୍ରକାର ଅବହେଳିତ ହଉଛେ, ସେ ସମସ୍ୟାକେ ଦେଖବାକେ ନି ମିଲତା। ଆଉ ଯେନ୍ ଆମର ଓଡ଼ିଶାନୁ ଅଲଗ ହେବାର ଗୋଟେ ଯେନ୍ ଆମର ଡିମାଣ୍ଡ ଉଠୁଛେ, ସେ ଡିମାଣ୍ଡ ବି ନି ହେତା। ଯେହେତୁ ନେତାମାନେ ତାଙ୍କର ନିଜର ମୌଳିକ ଦାୟିତ୍ୱନୁ ହଟି ଯାଉଛନ୍, ରାସ୍ତାନୁ ହଟି ଯାଉଛନ୍, ସେଥିର୍ଲାଗି ଆମକୁ ମାନଙ୍କୁ ଲୋକମାନଙ୍କୁ ବାଧ୍ୟ କରବାକେ ପଡୁଛେ କି ଜବ ତକ୍ ଆମର ଅଞ୍ଚଳର କୌଣସି ବି ପ୍ରାର୍ଥୀ ବିଧାନସଭା ହଉ କି ଲୋକସଭା ହଉ, ଯାଇକରି ଆମର ଅଞ୍ଚଳର କଥାକେ ସେ ଜାଗାରେ ଉପସ୍ଥାପନ ନାଇଁ କରିପାରବେ, ତବ ତକ୍ ଆମର ଅଞ୍ଚଳର ସମସ୍ୟାର ସମାଧାନ ହେଇ ନି ପାରେ। ଇ ଯେନ୍ ଆସୁଛେ ନିର୍ବାଚନକେ ନେଇକିରି ଆପଣଙ୍କର କୋଶଳ ସେନା ସମଗ୍ର ପଶ୍ଚିମାଞ୍ଚଳରେ ଆପଣଙ୍କର ଷ୍ଟାଣ୍ଡଟା କାଇଁ ଥିଲେ ଏଖନ ତ କ୍ଲିୟର ନିହା କରନ୍? ପହଲା କଥା ହେଲା, କୋଶଳ ସେନା କୌଣସି ରାଜନୈତିକ ଦଲ ନୁହେଁ, ସେ ପ୍ରାର୍ଥୀ ଦେଇ ନି ପାରେ। ଆମେ ମାନେ ସବୁବେଲେ ସମର୍ଥନ ଦେସୁଁ, ପ୍ରାର୍ଥୀ କେବେ ଦେଇ ନି ପାରୁଁ, କାଏଁ ଯେ ଆମେ ଗୋଟେ ସ୍ୱତନ୍ତ୍ର କୋଶଳ ରାଜ୍ୟ ଯେନ୍ ଆନ୍ଦୋଳନ ହଉଛେ ପଶ୍ଚିମ ଓଡ଼ିଶା ଥି, ସେଟା ଗୋଟେ ଆମେ ଅଗ୍ରଣୀ ସଂଗଠନ ହଉଁ। ସବୁବେଲେ ଆମେ ଆମର ମୁଖ୍ୟ ଭୂମିକା ରହୁଛେ। ଯେତେବେଲେ ବି ଆମ ମାଟିର କଥା ପଡ଼୍ସି, ସବୁବେଲେ କୋଶଳ ସେନା ବଢ଼ି ଚଢ଼ି କରି ସେଥି ହିସ୍ସାଦାର ସାମିଲ ହେସି, ନିଜର ମହତ୍ୱକେ ଦେସି। କିନ୍ତୁ ଯେତେବେଲେ ରାଜନୀତିକର କଥା ପଡ଼ୁଛେ, ଆମେ ସମର୍ଥନ ଦେଇପାରମୁ। ଆମେ ଏଛେନ୍ ତକ୍ ଆମର ତରଫରୁ କୌଣସି ବି କୋଶଲବାଦୀ ସଂଗଠନ ତରଫରୁ ମାନେ ଅଥରାଇଜ୍ ନାଇଁନ କି ସେମାନେ ଗୋଟେ ପ୍ରାର୍ଥୀ ଦେଇପାରବେ। ଆମେ ଯେତେ ବି ଲୋକମାନେ, ମାନେ ଗୋଟେ ଦଳୀୟ ହେଇକରି ୟା ନିର୍ଦ୍ଦଳୀୟ ହେଇକରି ଯେନ୍ମାନେ ଉଠୁଛନ୍, ସେମାନଙ୍କୁ ଆମେ ସମର୍ଥନ ଜଣେଇ ପାରୁ। ଯେମାନେ ଯଦି ମାଟିର କଥା କହେବେ, ଯଦି ମାଟିର ଲୋକର କଥା କହେବେ, କୋଶଲାଞ୍ଚଳର ଯଦି କଥା କହେବେ, ସେଥିର୍ଲାଗି ଆମେ ତାଙ୍କୁ ସମର୍ଥନ ଦେଇପାରମୁ। କିନ୍ତୁ ଆମେ ଏଛେନ୍ ତକ୍ ୟା ତାର ଆଗରୁ ବି ଯଦି ଇଲେକ୍ସନ୍ ହେଇଛେ, ନିର୍ବାଚନ ହେଇଛେ, ଆମେ ଏଛେନ୍ ତକ୍ ଗୋଟେ ବି ପ୍ରାର୍ଥୀ ନାଇଁ ପାରୁ। ଆମକୁ ଆମର ଅଥରାଇଜ୍ କ୍ୟାଣ୍ଡିଡେଟ୍ ଆମର ତରଫରୁ, ସଂଗଠନ ତରଫରୁ ଏଛେନ୍ ତକ୍ ନାଇଁନ, ନା ଆଗାମୀ ଦିନରେ ହେବା, ଏଟା ଆମେ ବିଚାର କରମୁ। ହଁ, ଯେ ଯଦି କୋଶଲର କଥା ଯେ କହେବା, ହଁ, ଆମେ ତାକେ ସମର୍ଥନ ଦେଇପାରମୁ, କିନ୍ତୁ ଆମେ ଗୋଟେ କ୍ୟାଣ୍ଡିଡେଟ୍ ଦେମୁ, ସେଟା ଆମର ଯୋଗ୍ୟ ନାଇଁ। ଶୁଣାଯାଉଛେ ବିଭିନ୍ନ ଜାଗାରୁ ଯେ କୋଶଳ ସେନା ପ୍ରାର୍ଥୀ ଦଉଛେ ବୋଲିକି, କେନେ ଲୋକସଭାରେ, କେନେ ବିଧାନସଭାରେ, ଇଟା ସତ୍ ଆଏ କି ଗୁଜବ ଆଏ? ପହଲା କଥା ତ ଇଟା ପୁରାପୁରି ମିଥ୍ୟା, ଇଟାକେ ମୁଇଁ ଖଣ୍ଡନ କରମି ଶବ୍ଦଟାକେ। କୋଶଳ ସେନା କେବେ ଏଛେନ୍ ତକ୍ ପ୍ରାର୍ଥୀ ଦେଇ ନି ଥାଇ। କୋଶଳ ସେନା ସମର୍ଥନ ଦେଇପାରବା, ପ୍ରାର୍ଥୀ ନାଇଁ ପାରବା। ଆମର ପକ୍ଷରୁ ଆମର ବି ଯେନ୍ ମାନେ ସକ୍ରିୟ ସଦସ୍ୟ ମାନେ ଅଛନ୍, ଯେନ୍ ମାନେ ଆମ ଆଗଧାଡ଼ିର ଲିଡର ମାନେ ଅଛନ୍, ସେମାନେ ବି ପ୍ରାର୍ଥୀ ହେବେ, ଇଟା ଆମେ ଅଥରାଇଜ୍ ନାଇନ ସଂଗଠନ। ଆମେ ଯେହେତୁ ଅଣରାଜନୈତିକ ସଂଗଠନ, ଆମର ରାଜନୀତି କରବା ଉଦ୍ଦେଶ୍ୟରେ ଆମେ ନି ଆସି, ଆମେ କୋଶଲାଞ୍ଚଳର 2 କୋଟି ଲୋକକେ ଗୋଟେ ସୂତ୍ରରେ ବାନ୍ଧବାର୍ ଲାଗି ଯେନ୍ ଆନ୍ଦୋଳନ କରୁଛୁ, ସ୍ୱତନ୍ତ୍ର କୋଶଳ ରାଜ୍ୟ କେନ୍ତା ହେଇପାରବା, ଆମର ଅଞ୍ଚଳର ଲୋକମାନେ ଯେନ୍ ଅବହେଳିତ ହଉଛନ୍, ନିଜର ମୌଳିକ ସୁବିଧାନୁ ବଞ୍ଚିତ ହଉଛନ୍, ତାଙ୍କୁ କେନ୍ତା ସୁବିଧା ମିଲିପାରବା, ସେଥିର୍ଲାଗି ଆମର ସଂଗଠନର ଗଠନ କରାଯାଉ। ଆମର ମୁଖ୍ୟ ଲକ୍ଷ୍ୟ ଇଟା ହିଁ ହେ। ଆମର କୌଣସି ରାଜନୀତି କରବାଟା, କୌଣସି ପ୍ରାର୍ଥୀ ଦେବାଟା ଆମର ଲକ୍ଷ୍ୟ ନୁହେଁ ଏଇଟା। ଗତକାଲି ଝାରସୁଗୁଡ଼ାରେ ଗୋଟେ ପ୍ରେସ୍ କନଫରେନ୍ସ ହେଇଥିଲା, ଯେମିତିକି କୋଶଲ ସେନାର କେନ୍ଦ୍ର କମିଟି ସଭ୍ୟ ଗଣେଶ ବାବୁ ସେ ବସିବାର ଦେଖାଯାଇଥିଲା ଏବଂ ସେଇଟା ସେ ପ୍ରେସ୍ କନଫରେନ୍ସ ପରେ ପରେ ଝାରସୁଗୁଡ଼ାରେ ଗୋଟେ ଚର୍ଚ୍ଚା ହେଲା ଯେ ସେ ଗୋଟେ ପ୍ରାର୍ଥୀକେ କୋଶଲ ସେନା ହୁଏତ ସମର୍ଥନ କରୁଛେ ବୋଲି। ପହଲା କଥା। ଏଇଟା ସତ୍ ହେ କି ମିଛ ହେ? ହଁ, ଯଦି ଯେନ୍ ବି ପ୍ରାର୍ଥୀ ହଉ, ସେ ଗୋଟେ ରାଜନୈତିକ ଦଲ ଥି ଲଢୁଛେ କି ବା ନିର୍ଦ୍ଦଳୀୟ ଲଢୁଛେ, ଯଦି ସେ କୋଶଲର ଯଦି କଥା କହେବା, କୋଶଲର ଯଦି ନିଜର ଏଜେଣ୍ଡା ରଖବା ତାର ମ୍ୟାନିଫେଷ୍ଟୋରେ, ତ ଆମେ ନିଶ୍ଚିତ ଭାବେ ତାକେ ସମର୍ଥନ ଜଣାମୁ। କିନ୍ତୁ ଆମର ପକ୍ଷରୁ କୌଣସି ଆମେ କ୍ୟାଣ୍ଡିଡେଟ୍ ଏଛେନ୍ ତକ୍ ନାଇଁ ଦେଇ, ନା ଆଗାମୀ ଦେମୁ। ଏଟା ଝାରସୁଗୁଡ଼ାରେ କି ସମଗ୍ର କୋଶଲାଞ୍ଚଳର କଥା? ସମଗ୍ର କୋଶଲାଞ୍ଚଳର କଥା। ଯଦି ଯେନ୍ମାନେ ନିଜର ମା ମାଟି ଲାଗି, ସ୍ୱାର୍ଥ ଲାଗି ଯଦି ରାଜନୀତି କରବାକେ ଚାହୁଁଛନ୍, ଆମେ ତାଙ୍କୁ ସମର୍ଥନ ଦେମୁ, କିନ୍ତୁ ଆମର ସଂଗଠନ ପକ୍ଷରୁ କୌଣସି ରାଜନୀତିକ କ୍ୟାଣ୍ଡିଡେଟ୍ ଆମେ ଏଛେନ୍ ତକ୍ ନେଇ ଦଉ ନା ଆଗାମୀ ଦିନରେ ଦେମୁ। ଶୁଣାଯାଉଛେ ଯେ ସମ୍ବଲପୁରରେ, କଣ୍ଟାବାଞ୍ଜିରେ ଏବଂ ବିଭିନ୍ନ ଜାଗାରେ କୋଶଲ ସମର୍ଥିତ ପ୍ରାର୍ଥୀ ଦିଆଯିବା ବୋଲି, ଏଟା କେତେ ଦୂର ସତ? କୋଶଲ ସମର୍ଥିତ ପ୍ରାର୍ଥୀ ଦେବାଟା ସେଟା ଠିକ୍ ହେ, କାଏଁ ଯେ ବରଗଡ଼ରେ ବି ହଉ କି ବଲାଙ୍ଗୀରରେ ବି ହଉ, ବିଭିନ୍ନ ଜାଗାରେ କୋଶଲ ସେନା ଆଡ଼ୁ ଦିଆଯିବାର ଯେନ୍ ପ୍ରଚାର ଚାଲିଛି। କୋଶଲ ସେନାକେ ଦିଆଯିବାର ପ୍ରଚାରଟା ପୁରାପୁରି ଭୁଲ ହେ। ଯେନ୍ ମାନେ ବି ଲୋକମାନଙ୍କୁ ଗୁଟେ କୋଶଲ କାର୍ଡ ଖେଲିକରି ଲୋକମାନଙ୍କୁ କେନ୍ତା ଭୁଆଁ ବୁଲେଇ କରି ଭୋଟ ଅର୍ଜନ କରବାର ଯେନ୍ ଚେଷ୍ଟା କରୁଛନ୍, ଇଟା ସେଥିର୍ ଲାଗି ସେମାନେ ଗୁଟେ କୋଶଲର ନାଁ ଧରୁଛନ୍। କାଏଁ ଯେ ଏତେ ବରଷ ବରଷ ଆନ୍ଦୋଳନ ହେଲା ପରେ ବି ସେମାନଙ୍କର କିଛି ଦେଖା ଦର୍ଶନ ନାଇଁ ଥାଇ। ଏଛେନ୍ ସଡନ୍ ଗୁଟେ ଇଲେକ୍ସନ ହେଲା କହିକରି ସେମାନେ କୋଶଲ କୋଶଲ କହୁଛନ୍। ଇଟା ପୁରାପୁରି ମିଥ୍ୟା ପ୍ରଚାର ହେ। ଲୋକମାନେ ଆମର, ଯେହେତୁ ଆମର କୋଶଲାଞ୍ଚଳର ଲୋକମାନେ ଅତି ସରଳ, ସେବେଲେ ତାଙ୍କର ଭୋଟ କେନ୍ତା ଗେନ୍ କରିପାରମୁ, ତାଙ୍କୁ କେନ୍ତା ଝୁଟ କଥା କହିକରି ଭୋଟ ଅର୍ଜନ କରିପାରମୁ, ସେଥିର୍ ଲାଗି ଯେନ୍ ମାନେ ରାଜନୀତିକ ଦଳ ମାନେ ଯେନ୍ କୋଶଲ କାର୍ଡକେ ଖେଲିକରି ଭୋଟ ଆନମି ଆଉ ଜିତି ଯିମି ଯେନ୍ କହୁଛନ୍, ସେଟା ପୁରାପୁରି ତାକେ ଖଣ୍ଡନ କରାଯିବା। ନିର୍ବାଚନ ପରିପ୍ରେକ୍ଷୀରେ କୋଶଲାଞ୍ଚଳର ଭୋଟର ମାନଙ୍କୁ ଆପଣ ଯଦି ସଂକ୍ଷିପ୍ତରେ କାଣା ବାର୍ତ୍ତା ଦେବେ? କୋଶଲାଞ୍ଚଳର ଭୋଟର ମାନଙ୍କୁ ସବୁବେଲେ ବାର୍ତ୍ତା ଇଟା ଦେମୁ କି ଆମେ ସବୁବେଲେ ଆମର ଅଞ୍ଚଳ ଯେହେତୁ ଅବହେଳିତ ଅଛେ, ସେଥିର୍ ଲାଗି ଆମେ ଆନ୍ଦୋଳନ କରୁଛୁଁ। ଆଉ ନିର୍ବାଚନ ଗୁଟେ ଏନ୍ତା ସମୟ ଆଏ କି ଆମେ ମାନେ ଯେତେ ବି ଆମର ଅଞ୍ଚଳରେ ଅଣଦେଖା ଚାଲେ, ସବୁ ଆମକେ ଭୁଲି ଦେସୁଁ ଆଉ ଟଙ୍କା 500 ମଦ ମାଂସରେ ବିକ୍ରି ହେଇଯାସୁଁ। ସେଥିର୍ ଲାଗି ଆଜି ଆମର କୋଶଲାଞ୍ଚଳ ଅବହେଳିତ ହେଇକରି ଅଛେ। ତ ଆମକୁ 5 ବରଷର ପରେ ଗୁଟେ ଗଣତନ୍ତ୍ର ଆଉ ଗୁଟେ ଶୁଭଙ୍କର ଗୁଟେ ଆମକୁ ସମୟ ମିଲିଛେ। ଇଟା ହିଁ ଗୁଟେ ଏନ୍ତା ସମୟ ଯାହାକି ଆମେ ଯଦି ଚୟନ କର୍ମା, ଯେନ୍ ଲୋକ୍ ଆକ୍ଚୁଆଲି ଯୋଗ୍ୟ ଅଛେ କି ନାଇଁ, ଆମର ଅଞ୍ଚଳର ଯେନ୍ ସମାଧାନ ସବୁ ହଉଛେ, ଯେଥିର୍ ଲାଗି ଆମେ ଅବହେଳିତ ଆଉ ଶୋଷିତ, ସେ ସମାଧାନ କରବାର୍ ଲାଗି ଯୋଗ୍ୟ ଅଛେ କି ନାଇଁ ନ, ପହେଲା ସେ ଲୋକକେ ଆମକୁ ଚୟନ କରବାର୍ ପଡ଼ବା। ଆଉ କୌଣସି ରାଜନୈତିକ ଦଳର ପ୍ରଲୋଭନରେ ଯାଇକରି କୋଶଲ କାର୍ଡ ଯେନ୍ ରାଜନୈତିକ ଦଳ ମାନେ ଖେଲିକରି ଯେନ୍ ଭୋଟ ଗେନିଂ କର୍ମି, ଯେନ୍ ମାନେ ଷଡ଼ଯନ୍ତ୍ର ଚଲେଇଛନ୍, ତାଙ୍କୁ ପୁରାପୁରି ଲୋକମାନଙ୍କୁ ଚିହ୍ନବାର୍ କଥା। ଯେନ୍ ମାନେ ବର୍ଷ ବର୍ଷ ଧରିକରି କୋଶଲର ନାଁ ମୁହେଁ ନି ଫୁଟେ, ସେମାନେ ସଡନ୍ ଆଜି କରି 2024 ନିର୍ବାଚନ ଆଖି ଆଗରେ ଦେଖିକରି କୋଶଲ କୋଶଲ କହୁଛନ୍, ସେମାନେ ପୁରାପୁରି ମିଥ୍ୟା କହୁଛନ୍। ଲୋକମାନଙ୍କୁ ଭଞ୍ଜେଇ କରି କେନ୍ତା ଭୋଟ ଅର୍ଜନ କରିପାରେ, ସେ ବିଷୟରେ ସେମାନେ ଷଡ଼ଯନ୍ତ୍ର ଚଲେଇକରି।